Hello friends, welcome back to my YouTube channel, Tapaswini Bag channel. I Hope କି ଆପଣମାନେ ସମସ୍ତେ ସଭେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ଆଉ ଇଟା ହଉଛେ 10, 10:30 ହେଇଯାଇଥିବା ଟାଇମ୍। ଆଉ ଇଟା ଆମର୍ ଆଏଜ୍ ଛତ୍ କାମ୍ ସରିଯିବା। ସେଥିର୍ଲାଗି ଇଟା ଆମର୍ ମିକ୍ସଚର୍ ମେସିନ୍ ଆସିଯାଇଛେ। ଆଉ ଇଟା କାମ୍ ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଘୁଡୁ ଘୁଡୁ କରି ଗିନ୍ଦ୍ରଉଛେ ମିକ୍ସଚର୍ ଅପରେଟର୍ ବାଲା କି କାଏଁ କହେସନ୍ ଯେ। ତାର୍ ଇଟା ସେ ଉପର୍ ବାଲା ଏ ଆନିଛୁଁ। ଇଟା ସେ ଛତ୍ ଉପରେ ଇଟା ଢଲା ଯାଉଛେ। ତାନୁ ସେନୁ ନେଇକରା ଫେର୍ ସେ ଛତ୍ ଠାନେ ଦିଆଯାଉଛେ। ଦେଖୁନ୍, ଇଟା ତାର୍ ଚକା ବି ଲାଗିଛେ, ଗାଡ଼ି ବି ଅଛେ, ଢୁଲା ଗାଡ଼ି। ଦେଖୁନ୍, ଇନେ ଦୁଇ ଜଣ ଲେବର୍ ଇଟା କରୁଛନ୍। ଦୁଇ ଜଣ ବେଲଚା ମାରିକରା ଜଣେ ନଉଛେ ଗାଡ଼ି ନେକେ, ମାନେ ଦୁଇ ଜଣ ଅଦଲ ବୁଦଲ କରିକରା ନଉଛନ୍। ଦେଖୁନ୍, ଆଉ ଇଟା ପୁରା ଫୁଲ୍ ଭରିଦେଲେ, ଆଉ ଇଟା ନେଲା। ଆଉ ଆମର୍ ଚ୍ୟାନେଲ୍ ନେ ଯେ ବି ନୂଆ କରି ଦେଖୁଛନ୍, ନୂଆ ଅଛନ୍ ବେଲେ ଆମର୍ ଚ୍ୟାନେଲ୍ କେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ପାଖେ ଥିବା ଘଣ୍ଟି ବଟନ୍ କେ ଦବେଇ ଦେବେ, ଅଲ୍ କେ ସିଲେକ୍ଟ କରିଦେବେ। ଯେତେବେଲେ ବି ମୁଇଁ ଭିଡ଼ିଓ ଛାଡ଼ବି, ସେତେବେଲେ ଆପଣମାନଙ୍କର ଠାନକେ ପହଞ୍ଚି ଯିବା ଆଉ ଆପଣମାନେ ଦେଖିପାରବେ। ଆଉ ଆମର୍ ସମ୍ବଲପୁରୀ vlog, daily vlog, daily routine, lifestyle, ଗାଁ ଗହଲିର ସବୁ କିଛି ଦେଖିପାରବେ ଆମର୍ ଚ୍ୟାନେଲ୍ରେ। ସେଥିର୍ ଲାଗି ଆମର୍ ଚ୍ୟାନେଲ୍ କେ ଅଲ୍ କେ ସିଲେକ୍ଟ କରିଦେବେ, ନୋଟିଫିକେସନ୍ କେ ଅନ୍ କରିଦେବେ, ସବସ୍କ୍ରାଇବ୍ ଟେ କରିଦେବେ। ଏଇଟା ଆମର୍ ରେଡି ହେଇଗଲା ମସଲା ସନା। ଦେଖୁନ୍, ମସଲା ଆନିକରା ଢାଲି ଦେଲା। ଢାଲି ଦେଲା ପରେ ଏଇଟା ଏଖେନ୍ ଛତ୍ ପୂଜା କରବେ। ଦେଖୁନ୍, ଏଇଟା ମିସ୍ତ୍ରୀ ମାନେ ଚାଉଲ୍, ନଡ଼ିଆ, ଅଗରବତୀ, ଫୁଲ୍, ଚନ୍ଦନ୍ ଧରିକରା ଇନେ ଠିଆ ହେଇଦେଲେନ, ମାନେ ପୂଜା କରବାର୍ ଲାଗି ରେଡି ହେଇଗଲେନ। ଦେଖୁନ୍, ଆଉ ଇଟା ମିସ୍ତ୍ରୀ ମାଚିସ୍ ସବୁ କିଛି ଯୋଗାଡ଼ ପାତି କରବାର୍ କେ ଇଟା ଇଏ ଠିଆ ହେଇଯାଇଛନ୍। ଦେଖୁନ୍, ଇଆଡ଼େ ସେମାନେ ତାଙ୍କର୍ କାମରେ ବ୍ୟସ୍ତ ଅଛନ୍। ଏଇଟା ଏଖେନ୍ ମିସ୍ତ୍ରୀ ଆମର୍ ବସଲେ, ଦେଖୁନ୍। ଏଇଟା ଘର୍ ମିସ୍ତ୍ରୀ। ଆଉ ଏଇଟା ତାଙ୍କର୍ ମାନେ ଏଇଟା ଲୁହା ଲସ୍କଡ଼, କର୍ନି, ବେଲଚା ଯାହା ବି ଅଛେ, ତାଙ୍କର୍ ସେଣ୍ଟ୍ରିଂ ସାମାନ ସବୁକେ ପୂଜା କରସନ୍। ତ ବସିଗଲେ ପୂଜା କରବାର୍ ଲାଗି। ଦେଖୁନ୍, ଏଇଟା ଆମର୍ ମିସ୍ତ୍ରୀ ବି ବସିଯିବେ ପୂଜା କରବାର୍ ଲାଗି। ଆମର୍ଟା ଘର୍ ମାଲିକ୍ ବି ବସବେ, ପୂଜା କରବେ। ଆଉ ଏଇଟା ମିସ୍ତ୍ରୀ ମାଲିକ। ଦେଖୁନ୍, ଦୁଇ ଜଣ ବସିକରା ଏଇଟା ମାନେ ଦୁଇ ଜଣ ଏଇଟା ପୂଜା କରି ସାରିଥିଲେ। ନିହା ତ ସାରନ୍ ସାରବେ। ଦେଖୁନ୍, ଏଇଟା ବସିକରା ଏଇଟା ତାକର୍ ଏଇଟା ସେଟା କରୁଛନ୍। ଏଇଟା ଏଖେନ୍ ବସି ପଡ଼ଲେ ମିସ୍ତ୍ରୀ ଜମା, ଆଉ ତାଙ୍କର୍ ପୂଜା ପାହୁର୍ କରି ଦଉଛନ୍। ଆମର୍ ମିସ୍ତ୍ରୀ ବି ବସିଗଲେ। ଦେଖୁନ୍, ଆଉ ପୂଜା ପାହୁର୍ କେନ୍ତା କେନ୍ତା କରସନ୍, କାଣା କରସନ୍, ତ ଆପଣମାନଙ୍କର୍ ଆଡ଼େ କେନ୍ତା କରସନ୍ ଛତ୍ ଛୁତା ଯଦି ଇଏ କରବେ ବେଲେ? ଆପଣମାନଙ୍କର୍ ନେ ବି ପୂଜା ପାହୁର୍ ତ କରୁଥିବେ ଯେନ୍ତା ହେଲେ। ଆପଣମାନଙ୍କର୍ ଆଡ଼େ କେନ୍ତା ପୂଜା କରସନ୍? ଆମର୍ ଆଡ଼େ ତ ଏନ୍ତା କରସନ୍, ଆମର୍ ନେ ତ ଏନ୍ତା ହିଁ କରୁଛନ୍। ଆଉ ଆପଣମାନଙ୍କର୍ ଆଡ଼େ ଯଦି ଅଲଗା ଅଲଗା କରି କରସନ୍ ବେଲେ ବତାବେ କମେଣ୍ଟ କରିକରା। ଆଉ ଭିଡ଼ିଓ ତ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଅଛେ ଆଉ ବିଶ୍ୱାସ ଅଛେ। ଆପଣମାନଙ୍କର୍ ଭଲ୍ ପାଇବାର୍ ଲାଗି ହିଁ ସବୁ କିଛି ଆଏ। ଭିଡ଼ିଓ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଆଉ ବିଶ୍ୱାସ ବି। ଭିଡ଼ିଓ କେନ୍ତା ଲାଗଲା ଆପଣମାନେ କମେଣ୍ଟ କରିକରା ବତାବେ। ଆଉ ଭଲ୍ ଲାଗ୍ବା ବୋଲି ତ ମୋର୍ ଆଶା ଅଛେ। ଦେଖୁନ୍, ଆଉ ଇଟା ଆମର୍ ମିସ୍ତ୍ରୀ ମାନେ ପୂଜା ପାହୁର୍ କରି ଦଉଛନ୍, ଦେଖୁନ୍। ଇଟା ପୂଜା କରି ସାରିଦେଲେ ଦେଖୁନ୍। ଆଉ ଇଟା ନଡ଼ିଆ ଫୁଟା ଫୁଟି ବି ସରଲା। ଇଟା ଏଖେନ୍ ନଡ଼ିଆକେ ଇଏ ମାନେ ଖଣ୍ କରବେ, ଆଉ ଭାଗ ବଟା କରିକିରା ସମସ୍ତଙ୍କେ ଦେଇକିରା ଖାଏବେ। ଦେଖୁନ୍, ଇଟା ଆମର୍ ମିସ୍ତ୍ରୀ ଡେମୁଛନ୍ ନଡ଼ିଆ ସବକେ ଭାଗ ବଟା କରବାର୍ ଲାଗି। ଏଇଟା ଦେଖୁନ୍, ହାତୁଡ଼ା ଥିନ ବା ଇଏ ପିଟି ପୁଟା କରି ଇଏ କରିଦେଲେ, ଖଣମୁଣ କରିଦେଲେ ସବୁ ଦେଖୁନ୍। ଆଉ ଏଇଟା ଦେଖୁନ୍, ଟିକେ ଟିକେ ଠୁକଡ଼େଇ ଦଉଛନ୍, ସବୁ ବାହାରି ଯାଉଛେ ସବୁ ନଡ଼ିଆଟା। ଟିକେ ଟିକେ ପିଟି ଦେଲେ ବି ବାହାରି ଯାଉଛେ। ଦେଖୁନ୍, ଏଇଟା ଗୋଲଟେ ବାହାରି ଗଲା, ବଡ଼ଟେ। ଏନ୍ତା କରିକିରା ସବୁ ନଡ଼ିଆକେ ଇଏ କରବେ, ଆଉ ସମସ୍ତଙ୍କେ ବାଟବେ। ହେଇଗଲା। ନଡ଼ିଆ ଠେସା ସରିଗଲା। ଦେଖୁନ୍, ଏଇଟା ଏଖେନ୍ ଭାଗ ବଟା କରିକିରା ସଭେ ଗୁଟେ ଗୁଟେ ଖାଇଦେବେ। ଆଉ ଇଟା ଆମର୍ ବାବୁ ଭିଡ଼ିଓ କରୁଥିଲା ତ ତାର୍ ଗୋଡ଼ ହାତ ସବୁ ଦେଖେଇ ଦଉଛି। ଇଟା ଆମର୍ ଆଜ୍ ଚିକେନ୍ ଭୋଜି ହେବା, ଚିକେନ୍। ଦେଖୁନ୍, ଦେଶୀ ଷ୍ଟାଇଲ୍ରେ ଚିକେନ୍ ଭଜା କର୍ମା। ଲେସୁନ୍, ତେଜ୍ ପତର୍ ଦିଆଗଲାନ। ଏଟା ଟିକେ ଲାଲ୍ ହେଲା ପରେ ପିଆଜ ଦେମା। ଇଟା ମସଲା ପାକ୍ ବି ହେଇଗଲା। ଏଖେନ୍ ଚିକେନ୍‌କେ ରାନ୍ଧମା। ଦେଖୁନ୍, ମସଲା ପାକ୍ ହେଇଗଲା, ପୁରା କଡ଼ା କଷା ସରିଗଲା। ତାର୍ ପରେ ଚିକେନ୍ ଇଟା ଦିଆଗଲା। ମତେ ରାନ୍ଧି କାଜି କହେଲେ ତ ବେଲେ ମୁଇଁ ରାନ୍ଧବାର୍ ଲାଗି ରହିଗଲି। ଆଉ ସେ ଛତ୍ କାମ୍ ଆଡ଼େ ଟିକେ ମୁଇଁ ଯାଇ ନି ପାରଲି, ମାନେ ରାନ୍ଧବାର୍ ବାଢ଼ବାର୍ ମାନେ ସବକେ ଦେବାର୍ ଥୋଇବାର୍ ଥି ତ ମତେ ଠିକ୍ ଲାଗଲା, ସେଥିର୍ ଲାଗି ମୁଇଁ ସେଦି କାମ୍ କରବାର୍ ଲାଗି ଯାଇ ନି ପାରଲି। ଯେନ୍ତା ହେଲେ ବି ତ ରାନ୍ଧିକିରା ଦେଇକେ ଲାଗ୍ବା ନା ଲୋକମାନକେ, ଯେନ୍ତା ହେଲେ ବି। ସେଥିର୍ ଲାଗି ବଲିକିରା ମୁଇଁ ରାନ୍ଧବାର୍ ନେ ରହିଗଲି ଆଉ ରନ୍ଧା ବଢ଼ା କରଲି ଭାତ୍ ତୁନ୍। ବେଶୀ କିଛି ଆଇଟମ୍ ନି କରି, ଭାତ୍, ଦାଏଲ୍ ଆଉ ଚିକେନ୍ କରିଥିଲୁ ସେତ୍କି ନ, ଆଉ କିଛି ନି। ଏଇଟା ଆମର୍ ଭାତ୍ ତୁନ୍ ରେଡ଼ି ହେଇଗଲା। ଭାତ୍ ତୁନ୍ ରାନ୍ଧି ସାରିଦେଲି ମୁଇଁ। ଦେଖୁନ୍, ଚିକେନ୍ ପୁରା ବଢ଼ିଆ ହେଇଛେ, ଟେଷ୍ଟି ବି ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଇଟା ଅନ୍ଧାର ଥିଲା ତ, ମାନେ ରାନ୍ଧି ସାରଲି ଆଉ ଇଟା ଭିଡ଼ିଓ ଟିକେ କରଲି। କାଁ ହେଲା ଗୋ? ବମ୍ବର ନି ପାରଲ? ଉଚେ ନି ହେଲା? ଦେଖ, ହେଟା ଫେର୍ ନେଲେ। ଆଉ ଇଟା ଅଧା ସାରଲେ ତ ମାନେ ଭୁକେ ସୁସେ ହେଇଗଲେ ବେଲେ ଇଟା ଟିକେ ବ୍ରେକିଂ ନ୍ୟୁଜ୍ ଚାଲିଛେ, ରାଇସ୍ ବିୟର୍। ଦେଖୁନ୍, ଇଟା କେନ୍ତା ବସିକିରା ରାଇସ୍ ବିୟର୍ ମସ୍ତି କରୁଛନ୍। ଆଉ କେ କେ ଯଦି ଇଥିର୍ ଭକ୍ତ ଅଛ ବେଲେ ପଲେଇ ଆସ ଆମର୍ ଘର୍ ନେକେ, ମସ୍ତି କରବ ରାଇସ୍ ବିୟର୍। ତ ଇଟା ଆମର୍ ଛତ୍ ଢଲା ସରିଗଲା, ମାନେ ଦେଖୁନ୍, ସରିଗଲା କମ୍ପ୍ଲିଟ୍। ଇଟା ମିସ୍ତ୍ରୀ ମାନକର୍ କାମ୍ ଅଛେ ଏଖେନ୍ ଟିକେ ଟିକେ। ଇଟା ଭାଇବ୍ରେଟର୍ ଇଟା ମାରୁଛନ୍, ଭାଇବ୍ରେଟର୍ ମାରିକିରା ଇଟା ଜାମ୍ କରୁଛନ୍, ଜାମ୍ କରିକିରା ଫିର୍ ତାଙ୍କର୍ ସେ ପଟା ଥି ବି ଜାକି ଜାକିକିରା କରସନ୍, ସେଟା ପିଟି ପିଟିକିରା ସେଟା ବି କରବେ। ଦେଖୁନ୍, ଆଉ ଫିର୍ ଦେଖା ହେମା, ଫିର୍ ନୂଆ ଭିଡ଼ିଓ ଗୁଟେ ନେଇକିରା ଆସ୍ମା। ଏତ୍କିରେ ଟାଏ ଟାଏ ବାଏ ବାଏ। ଆଉ ଇଟା ଦେଖୁନ୍ ତ, ଇଟା ସେ ଆମର୍ ପଟିକର ଇତାର୍ ଉପରେ ଇଟା ଗୁଟେ ଇନେ ପାଉଚ୍ ଗୁଟେ ବନାବାର୍ ଥିଲା, ସେଟା ବନଉଛନ୍। ଆଉ ଇଟା ଦେଖୁନ୍, ଇଟା ଆମର୍ ଛତ୍ ସରିଗଲା କମ୍ପ୍ଲିଟ୍। ଆପଣମାନକେ କେନ୍ତା ଲାଗଲା ଆମର୍ ଛତ୍ ବତାବେ। ଆଉ ଭିଡ଼ିଓ ଭଲ୍ ଲାଗିଥିବା ବୋଲି ତ ମୋର୍ ଆଶା ଅଛେ, ବିଶ୍ୱାସ ଅଛେ। ଆଉ ଆପଣମାନଙ୍କର ଭଲ୍ ପାଇବାର ଏନ୍ତା ହିଁ ରହିଥାଉ। ଭିଡ଼ିଓକେ ଫୁଲ୍ ୱାଚ୍ କରିକିରା ଦେଖବେ। Thank you for watching.